ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲସେ ଥିବେ। ଆଉ ଭଗବାନ କରୁନ୍ ଆପଣ ସବୁବେଲେ ଭଲସେ ହିଁ ଥାଉନ୍, କେତେବେଲେ ଖରାପ ନାଇଁ ହଉ ଆପଣମାନଙ୍କର। ଆଉ ମୋର୍ ନାଁ ହଉଛେ ପୂଜା, ଆଉ ମୋର୍ ଚ୍ୟାନେଲର ନାଁ ହଉଛେ ସମ୍ବଲପୁରୀ ଭ୍ଲଗ ଓମେନ୍ କେୟାର। ଆଉ ଯେନ୍ ମାନେ ବି ମୋର୍ ଚ୍ୟାନେଲକେ ସବସ୍କ୍ରାଇବ ନାଇଁ କରି, ପ୍ଲିଜ ସବସ୍କ୍ରାଇବ କରୁନ୍ ଆଉ ବେଲ୍ ଆଇକନ୍‌କେ ଦବାଉନ୍, ବେଲେ କାଣା ହେବା, ମୋର୍ ଚ୍ୟାନେଲର ସବୁ ନୋଟିଫିକେସନ୍ ପାଇବେ ଆପଣମାନେ। ଆଉ ଆଜକା ଦିନ ହଉଛେ ଗୁରୁବାର। ଆଉ ମୁଇଁ ଇଟା ଆମର୍ ଛତ୍ ଉପରେ ବସିଛେଁ ଆଉ ଆପଣମାନଙ୍କର ସାଙ୍ଗେ କଥା ଲାଗୁଛେଁ। ସକାଲର୍ 7:30, 8 ବାଜବା ଇଟା ବୋଲୁନ୍ ତ, କିନ୍ତୁ ଯେତେ ଖରା କରୁଛେ ନା, ଆପଣ 7:30 ହେଇଛେ ବୋଲି ଭାବି ବି ନି ପାରନ୍, ବହୁତ ଖରା କରୁଛେ। ଆଉ ଦେଖୁନ୍ ପରିବେଶ କେନ୍ତା ମସ୍ତ ଲାଗୁଛେ। ଇନୁ ତ ବନ୍ଧ ଥରେ ଦେଖେଇଥିଲି ଆପଣମାନଙ୍କୁ, ତ ବି ଦେଖେଇ ଦଉଛେ। ଦେଖୁନ୍, ବନ୍ଧ ଦିଶୁଛେ। ଆଉ ଇଟା ତ ଆମର୍ ଗୁହାଲ ଦେଖିଥିଲେ ଆପଣମାନେ। ଆଉ ଇଟା ପଛାଡ଼େ ଗଛ୍ ମାନେ ବହୁତଟେ ଅଛେ। ଆଉ ପାହାଡ଼ଟା ଆପଣମାନଙ୍କୁ ଦିଶୁଛେ କି ନି ଯେ କହି ନି ପାରେ ମୁଇଁ, କିନ୍ତୁ ପାହାଡ଼ ଅଛି ପାଖେ, ପୁରା ବହୁତ ଭଲ୍ ଲାଗ୍ସି। ଆଉ ଛତ୍ ଉପରକେ ଆସଲେ ମତେ ତ ଭଲ୍ ଲାଗ୍ସି। ଆଉ କେତେ ଘର୍ ଭିତରେ ସବୁବେଲେ ଭ୍ଲଗ ବନଉଥିମା ବୋଲି, ଆଉ ଛତ୍ ଉପରକେ ଆସିକରି ଆପଣମାନଙ୍କର ସାଙ୍ଗେ କଥା ଲାଗୁଛେ ମୁଇଁ। ଆଉ ଆପଣମାନେ କେନ୍ତା ଅଛନ୍ ମତେ ବତାବେ। ଆଉ କାଲି ତ ରଜା ଘରରଟା ଦେଖିଥିଲା, ଏଜ୍ ମୋର୍ ଘରର ଜିନିଷ ପତର ଦେଖମା, କାଣା କରମି କାଣା ନି। ଆପଣମାନେ ମୋର୍ ରୁଟିନ୍ ଦେଖବେ, କେନ୍ତା ଚାଲିଛେ, କାଣା ଚାଲିଛେ। ଆଉ ସତେ ଗୁଟେ ଇଟା ଭ୍ଲଗିଂ କଲା ଦିନୁ ନା ଗୁଟେ ତାର ମାନେ ସ୍କୁଲ ତ ଯାଉଥିଲି, ସ୍କୁଲର ଲାଗି ତ ମୁଇଁ ସକାଲୁ ଉଠମି, ଇଟା ସେଟା କରମି ବୋଲି ସବୁବେଲେ ମାଇଣ୍ଡରେ ଥାଏ। ଆଉ ଭ୍ଲଗିଂ କଲା ଦିନୁ ବି ନାଇଁ, ମୁଇଁ ଜଲଦି ଉଠବାର ଅଛେ, ମତେ ସକାଲ ପାଇଲେ ଭ୍ଲଗିଂ କରବାର ଅଛେ ବୋଲି ଏନ୍ତା ମୁଡକେ ପଲେଇ ଆସି। ଆଉ ଭାବିଥିବ, ରାତିରୁ ରୁଟିନ୍ କରିଥିବ, ନାଇଁ ମୁଇଁ ଆଜ୍ ଇଟା କରମି, କାଏଲ୍ ସେଟା କରମି। ବହୁତ ମସ୍ତ ଲାଗୁଛେ ସତେ। ଇଟା ଗୁଟେ ତାର ମାନେ ଇଟା ଗୁଟେ ଜବ୍ ଏନ, ଇଟା ଜବ୍ ଏନ ଆମର୍ ଲାଗି, ସତ୍ କଥା କହବାର୍‌କେ ଗଲେ। ଆପଣମାନଙ୍କର ଭଲ୍ ପାଇବାର ସବୁଥିରୁ ବଡ ଜିନିଷ୍, ଆପଣମାନଙ୍କର ଭଲ୍ ପାଇବା। ଆପଣମାନେ ଭଲ୍ ପାଉଛନ୍ ବୋଲିକରି ମନ୍ ଲାଗୁଛେ କିଛି ଗୁଟେ କରବାର୍ ଲାଗି। ଯଦି ଆପଣଙ୍କର ଭଲ୍ ପାଇବା ନି ଥିତା, ଇଚ୍ଛା ବି ନି ଥିତା କିଛି କରବାର୍ ଲାଗି। ସତ୍ କଥା ଏ, କେତେ ଭଲ୍ ପାଉଛନ୍ ଆପଣମାନେ ଆମକୁ, ଯେନ୍ ମାନେ ବି ବନଉଛନ୍ ଭ୍ଲଗ, ସେମାନଙ୍କୁ ବି ଭଲ୍ ପାଉନ୍, ଆଉ ମତେ ବି ଭଲ୍ ପାଉନ୍। ଏନ୍ତା ଭଲ୍ ପାଇ ଚାଲିଥିଲେ ଆମର୍ ଭ୍ଲଗିଂ ବି ବନୁଥିବା, ଆଉ ଆପଣମାନଙ୍କର ମନ୍ ବି ଖୁସ୍ ହଉଥିବା। ବେଲେ ଚାଲୁନ୍, କାଣା କାଣା ଟିକେ ଘରେ କର୍ମା, ନାସ୍ତା ପାନି କର୍ମା। ଆଜ୍ଞା ତ ଆମର୍ ଗଲେନ ତାଙ୍କର୍ କାମରେ, ଆଉ ଇହାଦେ ମୁଇଁ ଯାଉଛେ ନାସ୍ତା କର୍ମି। କରି ସାରଲେ ଫେର୍ ଏଜକା ଆପଣଙ୍କୁ କଡି ଭଜା ବନାବାଟା ବତାମି। କାଏଲ୍ ତ ଆପଣଙ୍କୁ ଜହ୍ନି ବନେଇଥିଲି ଆଉ ଜହ୍ନି ଛାଲି ବତେଇଥିଲି। ଦେଶୀ ଖାନା ବତାମି ଏଜକା। କଡି ଭଜା ମୁଇଁ କେନ୍ତା କରି ବନାସି ଆପଣମାନେ ଦେଖବେ, ଆଉ ମତେ କହେବେ କେନ୍ତା ଲାଗଲା ବୋଲି। ଯାଉନ୍ ରନ୍ଧା ବଢା ଟିକେ କର୍ମା। ଇଟା ତଲକେ ସିଢି ନୁ ଉତରି ଉତରି ଇଟା ଯିବାର୍‌କେ ପଡୁଛେ। ବହୁତ କମ୍ ଯାଏସି ଉପର, ଉପରେ କୁକୁର ମାନେ ଝାଡା ଝୁଡି କରିଦେସନ୍ ତ ମତେ ଅସ୍କର ଲାଗ୍ସି, ଭଲ୍ ନି ଲାଗେ। ହେଥିର ଲାଗି ବହୁତ କମ୍ ଯିବାର୍‌କେ ପଡ୍ସି। ଠିକ୍ ଅଛେ, ମୁଇଁ ଆପଣଙ୍କର ସାଙ୍ଗେ ଫେର୍ ଟିକେ ପଛେ କା କଥା ଲାଗୁଛେ। ବଟକରା ଏ ଦେଖୁନ୍, ଇ ବଟକରା ଉପରେ ମୋବାଇଲକେ ଏନ୍ତା ରଖେଁ ଇଠାନେ ଫ୍ରଣ୍ଟରେ, ଆଉ ମୁଇଁ ଆପଣଙ୍କର ସାଙ୍ଗେ କଥା ଲାଗେଁ। ଆଉ ଇଟା ଲୁହା ମାନେ ଅଛେ ବୋଲେ ସେଟା ବି ସପୋର୍ଟ କରେ। ଆଉ ଇଟା ଇଆଡ଼େ ଜାଲି ଅଛେ, ଦେଖୁନ୍, ଇଟା ଅଲଗା ଲୋକର ଘରେ, ମୁଇଁ ତାକର ସାଙ୍ଗେ କିଛି ଏନ୍ତା ବେଲେ ହେତ୍କି କଥାବାର୍ତ୍ତା ନାଇଁ, ବେଲେ ଭଡ଼ା ଘର ମାନେ ଅଛନ୍, ବେଲେ କାହାକେ ଆମେ ନି ଚିହ୍ନି, ବେଲେ ହେଥିର ଲାଗି କଥାବାର୍ତ୍ତା ନାଇଁ ଲାଗୁ। ଆଘ ଯେନ୍ ତିନ୍ ଚାର୍ଟା ଘର୍ ଥିଲେ, ତାକର ସାଙ୍ଗେ ଭଲ୍ ମିଶୁଥିଲୁ ବୋଲୁନ୍ ତ, ଇହାଦେ ଏନ୍ତା କିହେ ଚିହ୍ନା ଜନା ନାଇଁ ନ, ବେଲେ ଆମେ ଆମର୍ ବାଟେ ଥିସୁଁ। ଆଉ ଦେଖୁଛନ୍ ଆଡ଼େ କିନି ପୁରା ଅମରି ବନା ଧୁମଟେ ଅଛେ, ଦେଖୁନ୍ ଇଟା ଜାଲି ବାଟୁ ଦିଶୁଥିବା, ସେ ଶାଗୁଆ ଶାଗଟା ସବୁ ଅମରି ବନା ଏ। ଆଉ ହିଆଡ଼େ ଧୁମ୍ ମଶା ହେସନ୍, ହେଥିର୍ ଲାଗି ବୋଲି ଆମେ ଇଟା ସବୁ ଜାଲି ଦେଇ ଦେଇଛୁଁ। ଆଉ ଇଟା ଯେନ୍ ମୁଇଁ ରଖିଛେଁ, ଇଟା କାଣା ବର୍ଷା ହେଲେ ପାଏନ୍ ସବୁ ଇଆଡ଼େ ଆଏସି, ଯେନ୍ ଇ ଘର୍ ବନେଇଛନ୍ ଇମାନେ। ଦେଖୁନ୍, ଇଟା ଟିନ୍ ଚଦର୍ ଅଛେ କି ନି ତାକର୍, ବେଲେ ଟିକେ ଆମେ ଯେତେବେଲେ ଘର୍ ବନାଲେ ହେତେବେଲେ କହେଲୁ ବି ଟିକେ ଟିନ୍ ଚଦର୍ ଟିକେ ଦେଖିକରି ଲଗ ବେଲେ ସେମାନେ ନାଇଁ ବୁଝଲେ, ଏନ୍ତା ଲଗେଇ ଦେଇଛନ୍। ଆଉ ସବୁ ପାଏନ୍ ଆମ ଘର୍‌କେ ଛିଞ୍ଚା ମାରସି, ବେଲେ ହେଥିର ଲାଗି ଆମେ ଇଟା ଦେଇ ଦେଇଛୁଁ ଗୁଟେ ବୋଲୁନ୍ ତ, ଏନ୍ତା କପଡ଼ା ଟାଇପର ଗୁଟେ। ସେ ଆଏସି ନ, ଇଟା ଲେଖା ହେଇଥିବା, ଦେଖୁଥିବେ କାଣା କାଣା ଲେଖା ହେଇଛେ ଯେ। ଆଉ ହେନ୍ତା ଚାଲିଛେ। ମତେ ତୁନ୍ ଶାଗ୍ କିଛି କାଟବାର୍ ନାଇଁ ନ, କାଁ ହେଲା ଯେ ଦେଖୁନ୍, ସୁଆ ବଡ଼ି ବନାମି, ହେଲା, ଆମକୁ ଦୁହି ଲୋକକୁ ଭଲ୍ ଲାଗ୍ସି, ସୋୟାବିନ୍ ବନାମି। ଆଉ ଇହାଦେକା ଇଟା ବନାମି, କାଁ ବୋଲସନ୍ କି, କଡି ଭାଜମି। କଡି ବି ତ କାଟବାର୍ କେ ନି ପଡେ। ଆଉ କାଏଲ୍‌କା ସେ ଜହ୍ନି ନି କେଁ ଛାଲି ଉଜରାଲି ବେଲେ ଜହ୍ନି ନି ବନେଇ ରଖିଦେଇଛେଁ ବେଲେ ମୋର୍ ଶାଶ୍ ଘରର୍ ଲାଗି ହେଟା ବନାମି। ଆଉ ଆପଣମାନଙ୍କୁ ଜଣେକେ ଦେଖେଇ ଦଉଛେଁ, ମୁଇଁ ଆଏଲା ଦିନୁ ସେ ତାକେ ମୋର୍ ସାଙ୍ଗେ ରଖ୍ସି, ସବୁ କରସି। ଇଟା ଦେଖୁନ୍, ମୋର୍ ସାଥୀ ଏ। ମୁଇଁ ଯେତେବେଲେ ଫାର୍ଷ୍ଟ ବିହା କରି ଆଇଲି, ମୋର୍ ହଜବେଣ୍ଡ କେ ଇଟା ଘିନେଇ ବୋଲିଥିଲି। ମତେ ବହୁତ ଭଲ୍ ଲାଗ୍ସି ଟେଡି, ଆଉ ମୁଇଁ ବନେଇ ବି ଜାନ୍ସି ଟେଡି, ମୁଇଁ ଶିଖିଛେଁ। ଆଉ ମୁଇଁ ଟେଡି ଟ୍ରେନିଂ ଶିଖୁଥିଲି, ତାର୍ ମୋର୍ ଯେନ୍ ବୁହେନ୍ ଗୁଟେ, ମୁଇଁ ଆପଣଙ୍କୁ ମୋର୍ ଲଭ୍ ଷ୍ଟୋରି କହିଥିଲି ନା, ବେଲେ ତାର୍ ସାଙ୍ଗେ ମୁଇଁ ଆକ୍ଚୁଆଲି ଟେଡି ଟ୍ରେନିଂ ଶିଖୁଥିଲି, ଆଉ ଆମର୍ ଦୁହି ଲୋକର୍ ଭିତରେ ହେଇଥିଲା ଯେଣା ହେବାର୍ କଥା। ଆଉ ଇଟା ଦେଖୁନ୍ କେଡ଼େ ପୁଚକୁଟା ଗୁଟେ, ମତେ ତାକେ ବହୁତ ଭଲ୍ ଲାଗ୍ସି। ମୁଇଁ ନିଜେ ଯଦି ନାଇଁ ଥିବେ, ଗାଁ ଯାଇଥିବି ବୋଲେ ତାକେ ମୁଇଁ ଧରିକରି ମୋର୍ ସାଙ୍ଗେ ଶୁଇସି। ପୁରା ଇଟା 4 ବରଷ ହେଇଗଲାନ, ମୋର୍ ହେବାର୍ ଯେତେ ଦିନ, ତାର୍ ହେବାର୍ ହେତେ ଦିନ ହେଇଗଲାନ। ଦେଖୁନ୍ କେନ୍ତା କୁତକୁତ କୁତକୁରୁ ଅଛେ ପୁରା, ମସ୍ତ ଲାଗ୍ସି ମତେ, ତାକେ ମୋର୍ ଛୁଆ ବାଗି ଲାଗ୍ସି। ପୁରା ନୂଆ କେ ନୂଆ ଅଛେ। ମୁଇଁ ଦେଖୁନ୍, ଇଟା ତାର୍ ଖୋଲ୍ ଏ, ହେଲା, ଏଇ ଖୋଲ୍ ଭିତରେ ହିଁ ତାକେ ରଖିଥିସି ମୁଇଁ। ଆର୍ ନିଜେ ନେଇ ଥିଲେ ବାହାର୍ କରସି ରାତି, ଆଉ ଖେଲୁଥିସି ମୁଇଁ ତାର୍ ସାଙ୍ଗେ। ମତେ କହେସନ୍ ଯଖେଇ ବାଗିର୍ ହଉଛୁ ତୁଇ ବୋଲସନ୍ ଯେ ମତେ ଭଲ୍ ଲାଗ୍ସି ତାର୍ ସାଙ୍ଗେ ଖେଲବାର୍ ଲାଗି। ଦେଖୁନ୍, ପୁଚକୁଟା ଗୁଟେ ଏଇଟା। ଆଉ ଯୋଉ କାଣା କାମ୍ ଧାମ୍ ଟିକେ କର୍ମା। ମୁଇଁ ଆଉ ଗୁଟେ କଥାଟେ କହେମି, ମୁଇଁ ଯେନ୍ ମୋଟିଭେଟ୍ ମାନେ ଛାଡୁଛେଁ, ହେଲା, ମୁଇଁ କହବାର୍ କେ ବାଧ୍ୟ ହଉଛେଁ। ଦେଖୁନ୍, ମୁଇଁ ନୂଆ ନୂଆ ଚ୍ୟାନେଲ୍ ଖୋଲିଛେଁ, ମୁଇଁ ମୋଟିଭେଟ୍ ଛାଡୁଛେଁ। ଆଉ ଗୁଟେ ଗୁଟେ ଅଛନ୍ ଯେନ୍ ମାନେ କି ତାକର୍ ବି ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଆଉ ମୋର୍ ମୋଟିଭେଟ୍ ମାନେ ପୁରା ମୁଇଁ ଯେନ୍ତା କହୁଛେଁ ସେନ୍ତା ସେମାନେ କହୁଛନ୍, ଆଉ ସେମାନେ ଛାଡୁଛନ୍। ଦୟାକରି ନିଜର୍ ଆଡୁ କିଛି କହୁନ୍, ନିଜର୍ ଆଡୁ କେନ୍ତା ଗୁଟେ କରିପାରିଲେ ଭଲ୍ ଏ। ଅଲଗା ଲୋକଟା କିଏ କପି କରି କରି କହବାଟା ଭଲ୍ ନାଇଁସେ। ମତେ ବହୁତ ଖରାପ ଲାଗଲା, ମୁଇଁ ଆଜି ଦେଖଲି ଯେ। ଆଉ ଯେନ୍ଟା ବି ଲୋକ୍ କହବ ସେଟା ସେମାନେ କହବେ, ସେଟା ଗଲତ ଏ। ହଁ, କିଛି ନୂଆ କହ। ହେଇ ମୁଇଁ ତାର୍ ମାନେ ପଜିଟିଭିଟିର କହିଛେଁ, ସେ ପଜିଟିଭିଟି କେ ନେଇକରି ସେ ବି କହିଛନ୍, ନାଁ ନାଇଁ ଧରେ ତାକର୍। ଆଉ ପ୍ଲିଜ୍, ଇ ଜିନିଷ୍ ମାନେ ନାଇଁ ହେବାର୍ କଥା। କାଣା କି ଆମେ ନିଜର୍ ନିଜର୍ କିଛି ଜିନିଷ୍ କରତେ ଯିମା ବେଲେ ମଜା ଲାଗ୍ବା ଆଗ୍କେ। ଦେଖୁନ୍, ମୁଇଁ ଏନ୍ତା ନୂଆ ଅଛେଁ, ଆପଣ ମୋର୍ନୁ 2-3 ମାସର ଆଗାଡ଼େ ଅଛନ୍, ବ୍ଲଗ୍ ବନେଇଛନ୍। ଆଉ ମୁଇଁ ଇହାଦେ ଜାଣା ନୂଆଟା ଛାଡ଼ତେ ଯିମି, ମୋର୍ଟା ଦେଖିକରି ଆପଣ କପି କରି କରି ଛାଡ଼ତେ ଯିବେ, ସେଟା ଭଲ୍ ନାଇଁ ସେ। ହେଥିର୍ ଲାଗି ଆପଣ ଯେତେବେଲେ ବି ଛାଡୁଛନ୍, ନିଜର୍ ମନୁ କହୁନ୍ କିଛି, ଆଉ ମୋଟିଭେଟ୍ ଆପଣ କହୁନ୍। ଆଉ ଦୁନିଆରେ ବହୁତ ମୋଟିଭେଟ୍ ପର୍ସନ୍ ମାନେ ଅଛନ୍, ବହୁତ ଜିନିଷ୍ ବି ଜାନବାର୍ କେ ପଡ୍ସି। ଆଉ ଆପଣ ମାନେ ଶିଖୁନ୍ ଆଉ କହୁନ୍, ଆଉ ଅଲଗା ଲୋକଟାକେ କପି କରି କହବାରଟା ବନ୍ଦ କରୁନ୍। ବଜା। ଇଆଡ଼େ ଦେଖ, ଇଆଡ଼େ ଦେଖି ଦେଖି ବଜା। ସମସ୍ତଙ୍କୁ ନମସ୍କାର ବୋଲ, କହିଦିଅ। ସମସ୍ତଙ୍କୁ ନମସ୍କାର ବୋଲ। ନମସ୍କାର। ଆଜି ଜଲେରେ ଜଲେ ତାନା କାଇଁ ଯିବୁ? ଲୁଚି ଯିବାରେ ଡୁଲ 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 ଡୁଲ। ଆମେ ତାମାନ ପୁରିଆ ବାବୁ। ଏବେ ସୋୟାବିନ୍ ବନାମି, ଆପଣମାନଙ୍କୁ ଦେଖାମି। ଆଉ ଇଟାକେ ମୁଇଁ କିନି ବେଲେ ସିଝେଇ ଦେଇଥିଲି ବଲୁନ୍ ତ, ନୁନ୍ ଟିକେ ଦେଇକରି, ଆଉ ଏଟା ଖଣ ଖଣ କରି ଦେଇଛେଁ, ଦେଖି ପାରୁଥିବେ ଆପଣମାନେ। ଏଟାକେ ମସଲା ଦେଇକରି ଇଟା ବନାମି ଇହାଦେକା, ଆଉ ଆପଣମାନେ ଦେଖବେ। ତାର୍ ପରେ ଯାକି ଇଟା ବନାବାର ଅଛେ, ଦେଖୁନ୍, କଡି ବନାମି ତାରପରେ। ଆଉ କଡି ଆପଣ ଭାବୁଥିବେ କେନ୍ତା ଦିଶୁଛେ ବୋଲି, ଇଟା 2 ବରଷ ହେଇଗଲାନ ଘରେ ବନାଲା କଡି ଏ, ମୋର୍ ଗୁଟେ ମାଟେ ଦେଇଥିଲେ ମତେ। ଆଉ ତେହେରୁ ଇଟା ବନେଇ ସାରୁ ସୋୟାବିନ୍ କଡି ବତାମି ଆପଣମାନଙ୍କୁ କେନ୍ତା ବନାସନ୍ ଯେ। ଆଉ କାଲି ଯେନ୍ ଚାଉଲ ବଟା ନି ରଖିଥିଲି କେଁ, ସେ ଚାଉଲ ବଟା ଇଟା ଅଛେ ଦେଖୁନ୍ ତ, ଏଥିରେ କାହିଁ କଡିକେ ଭାଜି ଦେମି, ଫ୍ରିଜ୍ ନେ ରଖିଦେଇଥିଲି, ଯେବେ ଚାଉଲ ବାଟଲେ ଟିକେ ଅଧକା ବାହାରସି ବଲୁନ୍ ତ। ବାଟେ ଗାଡ଼ି ଯାଉଛେ, ଆବାଜ ଦଉଥିବା, ଘେଡ଼ ଘାଡ଼ ଘେଡ଼ ଘାଡ଼ ଆବାଜ ଦଉଥିବା। ତ କାଣା କି ଆମର ଇ ପଛାଡ଼େ କା ବନ୍ଦ କେ ରାସ୍ତା ଅଛେ ନା, ବେଲେ ଗାଡ଼ି ମଟର ଯାଉଥିସି ନ ବଲୁନ୍ ତ। ତେଲ ଦେଇଦେଲି, ଆଉ ତାରପରେ ସୁରସୋ ଟିକେ ଦେଇଦେଲି, ଆପଣ ଦେଖୁଥିବେ। ତାରପରେ ଇଟା ମିର୍ଚା ପାଉଡର ଦେଇଦେଲି, କଲର ଆଏବା ଆଗରୁ ଦେଲେ ବୋଲି ମୁଇଁ ସବୁଦିନ କହେସି। ଆଉ ଇଟା ଦେଖୁନ୍, ଜିରା, ଲେସୁନ୍, ଉଇଲ୍, ହେଲା, ମିର୍ଚା ଗୁଣ୍ଡ, ହଳଦୀ ଗୁଣ୍ଡ ସବୁ ଦେଇକରି ହିଁ ମସଲା ବାଟିଥିଲି। ଏନ୍ତା ବାଟିଲେ ମତେ ଭଲ୍ ଲାଗ୍ସି, ମୁଇଁ ତେଲରେ ମିଶେଇ କରି ବାଟସି ମସଲା। ଆପଣ ବି ଟ୍ରାଏ କରି ଦେଖିବେ, ଏନ୍ତା ମସଲା ବାଟି ଦେଖିବେ, କେନ୍ତା ଲାଗ୍ସି ଯେ ମତେ ଜନାବେ। କାଣା କି ସବୁ ମିଶି ଯାଇଥିସି ମସଲା ବାଟଲା ବେଲେ ଭଲ୍ ଲାଗ୍ସି ବଲୁନ୍ ତ। ମୁଇଁ ଇତର ଲାଗି ମିଶିକରି ହିଁ ମସଲାଟା ବନାସି। ଆଉ ମସଲା କେନ୍ତା ମସ୍ତ କଲର ବି ଦିଶୁଛେ ଦେଖୁନ୍। ମୁଇଁ ସୁରୁ ସୁରୁ ଆପଣମାନଙ୍କୁ କହୁଥିଲି କି ବାସ୍ନା କେନ୍ତା ଆସୁଛେ ଦେଖୁନ୍ ବୋଲୁଥିଲି। ବାସ୍ନା କେନ୍ତା କରି ଆପଣ ଜାନବେ, ଆପଣ ଖାଲି ଦେଖି ପାରବେ। ଉପଭୋଗ କରି ପାରବେ, ଟେଷ୍ଟଟା ନେଇ ପାରନ୍। ଏନ୍ତା ଆପଣ ବନେଇ ପାରବେ ବୋଲେ ଟେଷ୍ଟ ବି ନେଇ ପାରବେ। ଆଉ ଏଇଟା ଦେଖୁଥିବେ, ଚାରିଆଡ଼େ କେତେ ଜିନିଷ ଅଛେ। ଦେଖୁନ୍, ଏଇଟା ସେ କାଁ ବୋଲସନ୍ କି ଜହ୍ନି ରାନ୍ଧିଥିଲି ଯେ ଅଛେ, ଏଇଟା ଦାଏଲ ମାନେ ପରଝିଛେ, ବହୁତଟେ ଜିନିଷ ଅଛେ ତେଲ୍ କରବାରଟା ବୋଲୁନ୍ ତ। ଆଉ ଏଇଟା ମସଲା ଟିକେ ହେଇଯାଉ, ତେହେରୁ ପତାଲି ଟିକେ ଦେଇଦେବି। ଦେଖୁନ୍, ଆଉ ମୁଇଁ ଯେନ୍ ମସଲା ବାଟସି କିନି, ଜିରା ଭାଜଲାଟା ରଖିଥିସି ଆଉ ଧନିଆ ବି, ବେଲେ କାଣା ହେସି କି ମସଲା ଜଲଦି ଜହ ବେଲ୍ ଭାଜବାର୍ କେ ନି ପଡ଼େ, ଘାକେ ହେଇଯାଏସି, ଗନ୍ଧେ ନି ବୋଲୁନ୍ ତ। ଆଉ ଇଟା ପତାଲି ଟିକେ ଦେଇ ଦଉଛେଁ। ମସଲା ହେଲା ବେଲେ ପତାଲି ଦେଲେ କାଣା ହେସି କି ଜଲଦି ମିଶି ଯାଏସି। ଆଉ ନୁନ୍ ଟିକେ ଦେଇଦେମି। ନୁନ୍ ଦେଲେ ବି ପତାଲି ଜଲଦି ସିଝବା ଆଉ ମସଲା ଜଲଦି ହେବା ବୋଲୁନ୍ ତ। ହେଥିର୍ ଲାଗି ନୁନ୍ ଦେଇ ଦେଇଛେଁ। ଆଉ ସିଝାଲା ବେଲେ ତ ନୁନ୍ ଦେଇଥିଲି, ସେ ହିସାବେ ଆପଣ ଭାବି କରି ଯେତ୍କି ନୁନ୍ ଦେବାର୍ କଥା, ଆପଣ ଯେତେ ଖାଏସନ୍, ହେ ହିସାବେ ଦେବେ। ଆଉ ଇଠାନ୍ ଏଟା ସେ ତେଲ୍ ଲାଗି ଜାନ୍ ଚିଠା ଚିଠା ହେଇଯାଇଛେ। ଏଟା ଦିୱାଲୀ ଆଇଲେ ଫେର୍ ରନ୍ଧା ଘର୍ କଲର୍ ଦେବାର୍ କେ ପଡବା। ଆଉ ଆମେ ରନ୍ଧା ଘର୍ ଆକ୍ଚୁଆଲି ମୋର୍ ପ୍ଲାଟଫର୍ମ ବନାମି ବୋଲୁଥିଲି ଯେ, ହାଦେ ତ ଜାନିଛନ୍ ଟିକେ ଅସୁବିଧା ଚାଲିଛେ ସମସ୍ତଙ୍କର ପଇସା ପତରର, କାଣା କର୍ମା କହୁନ୍, ହେଥିର୍ ଲାଗି ପ୍ଲାଟଫର୍ମ ଟିକେ ବନେଇ ନି ହେବାର୍। ଗାଡ଼ି ବି ଇହାଦେ ଆମର୍ ଭଲସେ ନି ଚଲବାର୍, ବେଲେ ଜଣେ ମନୁଷ୍ କେ କେତେ ହଇରାଣ କରବେ। ମୁଇଁ ହେଥିର୍ ମୋର୍ ହଜବେଣ୍ଡ କେ ନାଇଁ କହେବାର୍ ଯେ ପ୍ଲାଟଫର୍ମ ଲଗେଇ ଦିଅ ବୋଲିକରି। ଆଉ ହେଟା ଫୁଟି ଗଲାନ ଦେଖୁଛନ୍। ଆଉ ହେଥିରେ କା ମୁଇଁ ଏଟା ଫୁଟୁଥିବା ଆଉ ଇ ସୋୟାବିନ୍ କେ ଛାଡ଼ିଦେମି, ଖଣ ଖଣ ହେଇଗଲାଟା। ଆଉ ଏଟା କାଣା ଏନ୍ତା ଫୁଟୁଥିବା ଛାଡ଼ିଦେଲେ କାଣା ହେସି, ଭେଦି ଯିବା। ଖାଲି ସୋୟାବିନ୍ ଦେଇଛେଁ, ଦେଖି ପାରୁଥିବେ ଆପଣ ମାନେ, ମୁଇଁ ଆଲୁ ଉଲା ନି ଦେଇ କିଛି, ଖାଲି ସୋୟାବିନ୍ କେ ଦେଇଛେଁ। ଆଉ ଏଟା କାଣା ସୋୟାବିନ୍ ଭିତରେ ବି ପାଏନ୍ ଥିବା, ବୋଇଲେ ପାଏନ୍ କାଣା ବାହାରି ଯିବା। ଆଉ ଇଟା ଇଆଡ଼େ ହଉଥିବା, ଆଉ ଇଆଡ଼େ ଇଟା ସୋୟାବିନ୍ ହେଇଗଲାନ, ହେଲା, ଇଟାକେ ମୁଇଁ ଅଲଗେଇ ଦଉଛେ, ତାହିରୁ କଡି ବନାମି, ବନାଲେ ଫିର୍ ଆପଣମାନଙ୍କୁ ଦେଖାମି। ଇହାଦେ କଡି କେନ୍ତା କରି ଭାଜମି ମୁଇଁ ବତାମି। ଇଟା ତ କଡି ନେଇଯାଇଛେ, ଇଟାକେ ଦୁହି ଦେଇଛେ। ଇଟା କାଏଲ୍ ଯେନ୍ ବନେଇଥିଲି, ସେ ଛାଲି ଭାଜିଥିଲି ବେଲେ ଯେନ୍ ରଖିଥିଲି ଚାଉଲ ବଟା, ଇଟା ଦେଇ ଦଉଛେ ଦେଖୁନ୍। ହେଲା, ଏନ୍ତା ଭାଜିଲେ ବହୁତ ଭଲ୍ ଲାଗ୍ସି। ଆମେ ତ ଏନ୍ତା ବନାସୁଁ। ଏଇ ଚାଉଲ ବଟାରେ ତ ମୁଇଁ କାଏଲ୍ ବତେଇଥିଲି ଆପଣମାନଙ୍କୁ କେନ୍ତା ବନାସନ୍, ବାଟସନ୍। ତାରପରେ ଏଥିରେ କାଁ କରମା, ହଳଦୀ ଗୁଣ୍ଡ ଦେଇଦେମା, ବେଶୀ ଦେବାର ନାଇଁ ନ, 2-3 ଚାମଚ ଦେଲେ ବି ହେବା। ହେଲା। ତେହେରୁ ମିର୍ଚା ଟିକେ ଦେଇଦେମା, ମିର୍ଚା ଗୁଣ୍ଡ। ହେଲା, ମିର୍ଚା ଗୁଣ୍ଡ ବେଲେ ଆପଣ ଯେତେ ଖାଏସନ୍ ହେ ହିସାବେ ଦେବେ, ଜହ ଖାଇଲେ ଜହ, କମ୍ ଖାଇଲେ କମ୍, ହେ ହିସାବେ ଦେବେ। ଆମେ ଏନ୍ତା ଜିନିଷରେ ଟିକେ ଜହ ଦେଲେ କାଣା କି ଭଲ୍ ସ୍ପାଇସି ଆଏସି, ଭଲ୍ ଲାଗ୍ସି। ଆଉ ନୁନ୍ ଦେମି, ହେଲା। ନୁନ୍ ତ ଆପଣଙ୍କୁ କାଣା ବତାମି, ନୁନ୍ ନିଜର ହିସାବେ ନୁନ୍ ଯେନ୍ତା ଖାଏସୁଁ। ଆଉ କଡି ଟିକେ ଖଟା ଥିସି ବେଲେ ନୁନ୍ ଟିକେ ଜହ ଦେବାର୍ କେ ହିଁ ପଡସି। ଆଉ ଇଟାକେ କାଁ କରବେ, ଏନ୍ତା ମିଶେଇ କରି ସବୁକେ ସାନି ଦେବେ। ଦେଖୁନ୍, ମୁଇଁ ସାନି ଦେଲି ସବୁକେ, ହେଲା। ଏନ୍ତା ସାନି ଦେବେ, ଆଉ କିଛି ନି ଦେବେ ଏଥିରେ। ଜିରା ଗୁଣ୍ଡ, ଧନିଆ ଗୁଣ୍ଡ ଦେଲେ ପୁରା ବେକାର ହେଇଯିବା ଭଜାଟା। ଦେଶୀ ଜିନିଷ ଦେଶୀ ହିସାବେ କଲେ ହିଁ ଭଲ୍ ଲାଗ୍ସି। ଆଉ ଇଟା ଦେଖୁନ୍, ଇଟା ସବୁ ମିଶିଗଲା। ଆଉ ଇହାଦେ ମୁଇଁ ତାୱାକେ ଇଟା ଗରମ ବସେଇ ଦେଇଛେଁ ଅଲରେଡି, ଆଉ ତାହେରୁ ଭଜାକେ ବନାମା। ଆଉ ଇହାଦେ କା ଦେଖୁନ୍, ମୁଇଁ ଇଟା ତେଲ୍ ଦେଇଦେଲି ନ ତାୱାରେ। ତାୱା ଗରମ ହେଲା ପରେ ଯାକେ ଦେଇଛେଁ, କାହେଲେ ଅଲରେଡି ମୁଇଁ ଇନକା ରଖି ଦେଇଥିଲି ହିଟରର ଉପରେ, ବେଲେ ହେନ୍ତା ହିଁ ଗରମ ହେଇଯାଏସି ତାୱା। ଆପଣ ମାନେ ଜାନିଥିବେ, ସୋୟାବିନ୍ ବନାଲି ବେଲେ ତାରପରେ ରଖିଦେଲି ତାୱା, ବେଲେ ହେନ୍ତା ହିଁ ଗରମ ହେଇଯାଇଛେ। ଏ ଦେଖୁନ୍, ଛି ଛି କରି ବସଲାନ। ଆଉ କଡି ଭଜା ମତେ ଭଲ୍ ଲାଗ୍ସି, ପତାଲି ଦେଇକରି ବି କେବେ କେନ୍ତା ବନାସୁଁ ଆମେ। ଭଜା ଜହ ଭଲ୍ ଲାଗ୍ସି, ଯୋ ଟିକେ ଚାଉଲ ବଟା ଟିକେ ହେଇଛେ ବେଲେ ଭଜା ଭଲ୍ ଲାଗ୍ସି। ଯେତେ କଡି କିନି ଯେତ୍କି ପୁରନା ହେବା ହେତେ ଭଲ୍ ଲାଗ୍ବା। ଦେଖୁନ୍ ଇହାଦେ ମୁଇଁ କେନ୍ତା କରି ଦେତେଲ୍ ଯିମି। ଏନ୍ତା ଦେବେ ନ, ଜହ ପୁରା ମୁଟା ହିସାବେ ନି ଦେବେ, ତରା ତରାଟା ଏନ୍ତା ଫେଲେଇ ଦେବେ। ମୁଟା ହିସାବେ ଦେଲେ କାଣା ଭଜା ଭିତରଟା କଞ୍ଚା ରହିଯିବା। ଭଲେ ପଛେ ତାୱା ଯଦି ଛୋଟ ଅଛେ ବେଲେ ଡବଲ ବନାବେ ପଛେ, ତାର ଉପରେ ନି ଲ ଦେବେ ବୋଲୁନ୍ ତ। ନା, 10-15 ମିନିଟରେ ହେଇଯିବା ଭଜା। ଅଧା ଲୋକ୍ ଠେସି କରି ବନାସନ୍, କିନ୍ତୁ ମୁଇଁ ନି ଠେସେ। ଠେସଲେ କଡି ଚାବଲେ ଭଲ୍ ଲାଗ୍ସି, ଠେସି କରି କଲେ ଭଲ୍ ନାଇଁ ଲାଗେ। ଆଉ ଚାବି କରି ଯେନ୍ ମଜା ଥିସି, ଠେସି କରି ଖାଇବାର୍ ତେତ୍କି ମଜା ନାଇଁ ଲାଗେ। ଆଉ ଇଟା କାଣା, ଇଟା ସବୁ ଦେଇଦେଲି ମୁଇଁ ଦେଖିଲେ। ଇଟା ଦେଲା ପରେ ଏଥିରେ ମୁଇଁ ତେଲ୍ ଆଉ ଟିକେ ଫେର୍ ଦେଇଦେମି। ଭଜାଥିରେ ତ ତେଲ୍ ଟିକେ ଦେବାର୍ କେ ହିଁ ପଡ୍ସି, ଜହ ତେଲ୍ ନି ଦେଲେ ଭଜା ଭଲ୍ ନି ହୁଏ। ହେଲା, ଆଉ ଇଟା ହେଇଦେମା। ଆଉ ଇହାଦେ ଟିକେ ଇଟା ଦେଖୁନ୍, ଉପର ଲାଲ ଲାଲ ବାଗିର୍ ହେଇ ହେଲାନ, ଉଲ୍ଟେଇ ରଖମା। ଇ ଭଜା ବି କାଲିର୍ ଭଜା ବାଗିର୍ ହେଇଥିଲା, ପୁରା ଗୋଲ ହେଇକରି ଇଟା ନାଇଁ ହୁଏ ପୁରା ହେନ୍ତା, ଇଟା ବି ହେନ୍ତା ଉସ୍କିବା। ଦେଖୁନ୍, ଇଟା ଉସ୍କି ବସୁଛେ। ହେଲା, ଦେଖୁନ୍ କେନ୍ତା ମସ୍ତ ପରସ୍ତ ହେଇଯାଇଛେ, ପୁରା ଲାଲ ହେଇଗଲା। ଆର ସାଇଡ୍ ବି ହେନ୍ତା ହେବା, ଆଉ ଟିକେ ତେଲ୍ ଦେଇଦେମା ଆର ସାଇଡ୍ ଲାଗି। କଡି ସାଥେ କେନ୍ତା ଜିନିଷଟେ ଦେଖୁନ୍ ତ, କିଏ ବିଶ୍ୱାସ ନାଇଁ କରେ, ବାଉଁଶରୁ କଡି ବନୁଛେ, ହେଣ୍ଡୁଆ ବନୁଛେ, ଦେଶୀ ଜିନିଷ ଗୁଟେ ଅଲଗା, ଭାବି ନି ପାର ଯେନ୍ଟା ସେ ଟେଷ୍ଟ ଦେଇଦେସି। ଆଉ ମୁଇଁ ରଖିଥିସି କଡି, କାଁ ଲାଗି କେତେବେଲେ କେନ୍ତା ମନ୍ ଲାଗ୍ସି, ତେହେରୁ ଖରା ମାସେ ବାସି ସାଙ୍ଗେ ଖାବାର୍ ଲାଗି ଭଲ୍ ଲାଗ୍ସି, ଆମିଲ୍ ଥି ଦେବାର୍ ଲାଗି ଭଲ୍ ଲାଗ୍ସି, ବେଲେ କଡି ରଖିଥିସି। ଏନ୍ତା ଏନ୍ତା ଟିକେ ମଝି ମଝିରେ କରୁଥିବେ ବେଲେ କାଣା ହେବା, ସବୁ ମିଶି କରି ରହେବା, ନାଇଁ ତ ଖଣ ଖଣ ହେଇଯିବା। ଦେଖୁନ୍, ଉଲ୍ଟାଲା ପରେ ଫେର୍ ମିଶେଇ ଦେଲି, ଫେର୍ ଗୋଲ ହେଇଛେ, ହେଲା। ଇ ପରସ୍ ଟିକେ ବେଲ୍ ଲାଗ୍ବା ବୋଲୁନ୍ ତ, ଇହାଦେ ତ ଉଲ୍ଟେଇଛେଁ ଦେଖିଲେ। ଆମର୍ ଇମାନେ ଇହାଦେ ଗାଁ ଯିବେ ବେଲେ ଜଲ୍ଦି ଜଲ୍ଦି ଇଟା କରବାର୍ କେ ପଡୁଛେ ମତେ। ଆଉ ଇହାଦେ ଉଲ୍ଟେଇ ଦଉଛେଁ, ଦେଖୁନ୍ କେନ୍ତା ହେଇଛେ କଡି ଭଜା, ଦେଖିଲେ କେନ୍ତା ମସ୍ତ ହେଇଛେ। ଆଉ ଇଟା ଗରମ ଗରମ ଖାଇବେ, ଜହ ମଜା ଲାଗ୍ବା। ହେଇଗଲା କଡି ଭଜା। ଆଉ ଏନ୍ତା ବନେଇ କରି ଖାଇବେ ଆଉ ମତେ ବତାବେ। ଆଏଜ୍ ହଉଛେ ଫ୍ରେଣ୍ଡସିପ୍ ଡେ। ଆପଣମାନେ ଜାନିଥିବେ ଫ୍ରେଣ୍ଡସିପ୍ ଡେ, କିନ୍ତୁ କରୋନା ଲାଗି କେନ୍ସି ଡେ ମନେଇ ନି ହେବାର୍। ଆଉ ମୋର୍ ଯେତ୍କି ବି ସାଙ୍ଗମାନେ ଅଛନ୍, ଆଉ ମୋର୍ ଯେତ୍କି ବି ଯେତେ ଲୋକ୍ ବି ଦେଖୁଛନ୍, ସମସ୍ତଙ୍କୁ ହ୍ୟାପି ଫ୍ରେଣ୍ଡସିପ୍ ଡେ। ଆଉ ସତେ ସାଙ୍ଗ ଗୁଟେ ଅଲଗା ଜିନିଷ୍ ଏ। ସାଙ୍ଗ ସାଙ୍ଗେ ତମର୍ ମନର୍ ସବୁ କଥା କହିପାରବ, ତାର୍ ସାଙ୍ଗେ ଖେଲି ପାରବ, ବୁଲି ପାରବ, ତାର୍ ସାଙ୍ଗେ ମାଡ଼ ବି ଲାଗି ପାରବ, ତ ବି ସେ ତମର୍ ସାଙ୍ଗେ ଥିବା, ଯଦି ସେ ଅରିଜିନାଲ ସାଙ୍ଗ ହେଇଛେ ବେଲେ। ଆଉ ଆମର୍ ଟୁକେଲ୍ ମାନଙ୍କର କଥା କହୁଛେଁ ମୁଇଁ, ପିଲାମାନେ ତ ଦେଖୁନ୍ ସାଙ୍ଗମାନଙ୍କର ସାଙ୍ଗେ ଯେନ୍ତା କରି ଟଚ୍‌ରେ ଥିସନ୍, କିନ୍ତୁ ଆମେ ଆଉ ଗୁଟେ ଗାଁକେ ଯଦି ପଲେଇ ଯାଉଛୁଁ ବେଲେ, ଦେଖୁନ୍ ମୁଇଁ ଟାଉନରେ ଥାଇକରି ବି ବହୁତ୍ ସାଙ୍ଗ ସାଙ୍ଗେ ଭେଟ୍ ପଡ଼ି ନାଇଁ ପାରବା, ଗାଁଟା ଗାଁନ ମ୍ୟାରେଜ୍ କରି କରି ବି। ଆଉ ଆପଣମାନେ ତ ପ୍ରାୟ ଲୋକ୍ ଅଲଗା ଗାଁନୁ ମ୍ୟାରେଜ୍ କରିଥିବେ ବେଲେ ତ ଗୁଟେ ଗୁଟେ ସାଙ୍ଗ ଏନ୍ତା ଥିସନ୍, ସେ ତାକୁ କେଭେ ଦେଖି ବି ନି ହୁଏ। ସତେ ଗୁଟେ ଅଜବ୍ ଥିସି ଇ ଜିନିଷଟା। କଲେଜ ପଢଲା ବେଲେ, ସ୍କୁଲ ପଢଲା ବେଲେ ବେଶୀ ମଜା ଲାଗ୍ସି। ମୁଇଁ ସେତାର୍ ସାଙ୍ଗେ ସାଙ୍ଗ ହେମି, ମୁଇଁ ହେତାର୍ ସାଙ୍ଗେ ସାଙ୍ଗ ହେମି, ତୁଇ ମତେ ଛାଡିକରି ସେତାର୍ ସାଙ୍ଗେ ମିଶିଲୁ, ଏନ୍ତା ମୁହଁ ଫୁଲା ଫୁଲି କେତେ କାଣା ଥିସି ସତେ ସାଙ୍ଗ ସାଥିର। ଆଉ ମୋର୍ ଯେତ୍କି ବି ସାଙ୍ଗ ଅଛନ୍, ଟୁକେଲ୍ ହଉନ୍ କି ପିଲା ହଉନ୍, ହେଲା, ଯଦି ବି କାହାକେ କେଭେ ମୁଇଁ କାଣା କହିଥିମି, ମୋର୍ କେନ୍ସି କଥା ବି ଖରାପ ଲାଗିଥିବା ବେଲେ ସରି, ମତେ ମାଫ କରବ। ଆଉ ସାଙ୍ଗମାନେ ମାଫ କରବ ହିଁ କରବ, ମୁଇଁ ଜାନୁଛେଁ। ଆଉ ଯେନ ବି ଥ, ତମେ ମାନେ ଭଲସେ ଥ। ଆଉ ବର୍ଷକ ଥରେ କେନ୍ତା କରି ଭେଟ୍ ପଡ଼ି ହେବା, ସେଟା ଯୋଜନା କର। କାହେଁ ଲାଗି ସାଙ୍ଗସାଥି ଏନ୍ତା ବିଛିଡ଼ି ଗଲେ ମଜା ନାଇଁ ଲାଗେ। ହେଇ କାରଣ ଲାଗି ମୁଇଁ ତମକେ ମାନକେ କହୁଛେଁ। ଆଉ ଫ୍ରେଣ୍ଡ, ଆଜିର୍ ମୋର୍ ବ୍ଲଗ୍ ଏତ୍କି। ଆପଣମାନଙ୍କୁ ମୋର୍ ବ୍ଲଗିଂ କେନ୍ତା ଲାଗଲା କହେବେ, କମେଣ୍ଟ କରବେ। ଆଉ ଯେନ୍ ମାନେ ବି ସବସ୍କ୍ରାଇବ୍ ନାଇଁ କରବାର ତେ ସବସ୍କ୍ରାଇବ୍ କରବେ ଆଉ ବେଲ୍ ଆଇକନ୍ କେ ଦବାବେ। ବାଏ।